ଚାଷୀ ଭାଇ ମାନକେ ଜୁହାର। ବହୁତ ଦିନ ପରେ ଗୁଟେ ଭିଡିଓ ବନଉଛେଁ ଆଜି ଚାଷ୍ ବାବଦକେ ନେଇକରି। ଆଉ 2 ବର୍ଷ ହେଇଗଲା ବନ୍ଦ ଥିଲା ଏ ଚ୍ୟାନେଲଟା। ଆଉ ଆଜି ଗୁଟେ ଭିଡିଓ ବନଉଛେଁ, ଆପଣମାନକେ ଦେଖାମି ଧାନ୍ ବିଷୟରେ। ଆଉ ଦେଖିପାରୁଥିବେ, ଇଟା ଧାନ୍ କରା ହେଇଛେ, ବୁନା ଧାନ୍ ଏ, ଯେନ୍ଟାକି ସୁଖା ବୁନା ହେଇଥିଲା। ଇ ଧାନ୍ ଯେନ୍ ବୁନା ହେଇଥିଲା, ଏଥିନେ ବେଶୀ ନେ ଲଟା ବେଶୀ ହେଇଥିଲା। ଯେନ୍ ଲଟା ଆପଣମାନେ ଦେଖୁଥିବେ ଇଟା, ଏଇ ଲଟା ବେଶୀ ପରିମାଣରେ ସବୁଆଡ଼େ ହେଇଥିଲା, ଯେନ୍ଟାକି ଧାନ୍ ଏକା ଜନା ନେଇ ଯାଉଥାଇ। ଏଥିନେ ଗୁଟେ ଥର୍ ଲଟା ମରା ମରା ହେଇଥିଲା ନମିନି ଗୋଲ୍ଡ, ଯେନ୍ଟାକି ଅମିରା ଗୋଲ୍ଡ କମ୍ବିନେସନ୍ର। ସେଟା ବିଲକୁଲ କାମ୍ ନି ଦେଇଥାଇ, ନି ଏକା ମରଲା। ଏ ଦେଖି ପାରୁଥିବେ, ନି ମରି ଇଟା ଏଇ ସାଇଡ୍ ନେ ଲଟା। ଆଉ ଗୁଟେ ଏଇ ଲଟା ଇଟା, ଏଇ ଲଟା ଇଟା ବିଲକୁଲ ନି ମଲା। ତାର୍ ପରେ ଆଉ ଗୁଟେ ଲଟା ମରା ଆନିକରି ମରା ହେଇଥିଲା ଏଥିନେ, ଯେନ୍ଟାକି ଶସ୍ତା ଉଷୋ, ବେଶୀ କମ୍ ରେଟ୍ର ଉଷୋ ଏ। ଆପଣମାନେ ସମନା ଲଟାର ଯେନ୍ ମେଡିସିନ୍ ନି ମିଲବାର୍ ବୋଲି ଆଗେ ଥରେ କରି କମେଣ୍ଟ ବି କରିଥିଲେ, ଥରେ ଭିଡିଓ ବନେଇଥିନି ଯେ। ଆପଣମାନେ ସମନା ଲଟା ହଉଛେ ବେଲେ ବି ମେଡିସିନ୍ ମାରବେ ଲଟା ମରା, ଯେନ୍ଟାକି 2,4-D, 8 ଡ୍ରାମ୍ ହେବା, 250 ଟଙ୍କା ପଡୁଛେ। ଆଉ ଗୁଟେ ହେଲା କାଉନସିଲ୍ ଆକ୍ଟିଭ୍। ଆପଣମାନେ ମିଶେଇ ଦେଇକରି ମାରିଦେବେ, ସମନା ଲଟା ହଉ କି ଘୋଡ଼ା କାନି ହଉ କି ଯେନ୍ ଲଟା ବି ହଉ, ପୁରା ପାର୍ ହେଇଯିବା। ଆପଣମାନକେ ଦେଖେଇ ଦଉଛେଁ ଇଟା କେନ୍ ହିସାବେ ଲଟା ହେଇଥିଲା ଆଉ ଇହାଦେ କମିଛେ ଇଟା ଯେ ଦେଖିପାରୁଥିବେ ଇଟା। ଇ ଲଟାଟା ପୁରା ସବୁଆଡ଼େ ଡୁଲି ଭିତରେ ହେଇଥିଲା, ଟୋଟାଲ ସାଇଡ୍ ନେ। ଆପଣ ଉଷୋ ମାରି କରି 2-4 ଦିନ ପରେ ପାଣିଟା ପୁରେଇ ଦେଲେ ପୁରା ସଫା ହେଇଯିବା। ଆଉ କପର ମାରିଦେଲେ ତ ଆହୁରି ଭଲ୍ ଏ। ଏ ଦେଖୁଥିବେ, ଇଟା କନ୍ଦଲି ଯାଇଛେ, ପୁରା ଶୁଖି ଯାଇଛେ ଲଟାଟା ଇଟା। ଯେନ୍ଟା କୁସେର୍ ଗଛ୍ ଭଲିଆ ହେସି, ଆମର୍ ଇଆଡ଼େ ତ ଘୁଡ଼ା କାନି ଲଟା ବୋଲସନ୍। ଆଉ ସମନା ଲଟା ତ ପୁରା ପରଛା ପାରେ। ଦେଖିପାରୁଥିବେ ଏଦେ ପୁରା ଲଟା ଦବିଗଲା। ତାପରେ ଧାନ୍ ଇଟା ଉଠିଛେ ପୁରା ସବୁଆଡ଼େ। ଖରା ମାସେ ବି ଯଦି ଆପଣମାନେ ଧାନ୍ କରୁଛନ୍ ଆର୍ ବୁନା ଧାନ୍ କରୁଛନ୍ ବେଲେ, ଯେନ୍ ଏରିଆତେ ସମନା ଲଟା ହଉଛେ, 2,4-D ଆର୍ ହୁଇଲ୍ ସୁପର ଏକା ମାରବେ। ଆପଣମାନେ ଯେତେବେଲେ ବି ଲଟା ମରା ମାରବାର୍ ଲାଗି ମାରବେ, ଚେଷ୍ଟା କରବେ ଯେ ବହୁତ ଧୀରେ ଧୀରେ ଚାଲବାର୍ ଲାଗି ଚେଷ୍ଟା କରବେ, ତାରପରେ ଏକା ଲଟା ମରବା। ଆଉ ଲେବର ଯଦି ଲଗଉଛନ୍ ବେଲେ ତ ପୁରା ସ୍ପିଡ଼ରେ ମାରିଦେବେ ଯେ ଆପଣ ଯେନ୍ତା ଉଷୋ ମାରଲେ ବି ନି କାମ୍ ଦିଏ। ଦେଖିପାରୁଥିବେ, ଇଟା ଧାନ୍ ପୁରା ଇଟା ଲଟା ତ ପୁରି ଯାଇଥିଲା, ଲେକିନ୍ ଇହାଦେ ପୁରା ସଫା ଅଛେ। ଦେଖୁନ୍, ଏ ଭିତରେ ନେ ଲଟାଟା ଦବି ଯାଇଛେ ଏଇ ଯେନ୍ ଉଷୋରେ, 2,4-D ଆର୍ ହୁଇଲ୍ ସୁପର। ଦେଖିପାରୁଥିବେ, ଇଟା ପୁରା ସଢ଼ି ଯାଇଛେ। ନମିନି ଗୋଲ୍ଡ ହଉ କି ଆପଣ ଯେନ୍ଟା ବି ଅମିରା ଗୋଲ୍ଡ, ଓଡିରା ଗୋଲ୍ଡ ମାରୁଛନ୍, ବିଲକୁଲ ଏ 2 ବର୍ଷ ହେଲା ନି କାମ୍ ଦେବାର୍। 2,4-D ଶସ୍ତା ଉଷୋ ଏ, ବହୁତ ଭଲ୍ କାମ୍ ଦଉଛେ। 30 ml ପାନିଆ ଉଷୋ ଯଦି ନେବେ ବେଲେ 30 ml ମାରବାର୍ ଲାଗି କହେସନ୍, ଲେକିନ୍ 5 ml ଅତକା ବଢ଼େଇ କରି ମାରବେ ବେଲେ ଆର୍ ଭଲ୍ କାମ୍ ଦଉଛେ। ଦେଖିପାରୁଥିବେ, ଲଟାଟା ପୁରା ଭଲ୍ କାମ୍ ଦେଇଛେ, ଲେକିନ୍ 2,4-D ଆଉ ହୁଇଲ୍ ସୁପର ମାରବାର୍ ଥି କଲର୍ ଟିକେ ଜଷ୍ଟ ଫେକ୍ ହେସି ହୁଇଲ୍ ସୁପରରେ। 2,4-Dରେ ତ ହେତ୍କି ଖରାପ ନି ହୁଏ ଧାନ୍। ହୁଇଲ୍ ସୁପରରେ ଟିକେ ଟିପି ପତର୍ ଟିକେ ଟିକେ ଲାଲ୍ ହେସି। କପର ମାରିଦେବେ 2-4 ଦିନ ପରେ, ଆଉ ଆପଣମାନେ ସାର୍ ମାରିଦେଲେ କଲର୍ ମେକଅପ୍ ହେଇଯାଏସି। ଆପଣମାନେ ଦେଖିପାରୁଥିବେ, ଧାନ୍ ପୁରା ଏକ୍ସେସ୍ ଲଟା ଥିଲା। ଏଇଟା ତ କହୁଥିଲେ ଯେ ବେଶୀ ଲଟା ଅଛେ, ଏଟାକେ ନୂଆ ଜୁତି ଦେଇକରି ନୂଆ ବୁନ୍ ବୋଲିକରି କହୁଥିଲେ ଲୋକ୍ ଦେଖିଲେ ଆରୁ। ଲେକିନ୍ ମୁଇଁ ହେବା ନ ବୋଇଲି, ଆଉ ଡବଲ୍ 2,4-D ଆଉ ହୁଇଲ୍ ସୁପର ମାରଲା କର୍ ପୁରା ଭଲ୍ ହେଲା। ଆଉ ଧାନ୍ ଚାଷରେ କେଭେ ବି ସାର୍‌ର କମି ନି କରବେ। ଜିଙ୍କ୍ ଫିଙ୍କ୍ ମାରନ୍ କି ଯେନ୍ଟା ବି ସାର୍ ମାରବାରଟା ଜରୁରୀ ଏ। ଦେଖୁଥିବେ, ଧାନ୍ ତ ଗୁଲାଲାନ, ଇଟା ବାହାରବାର୍ ଷ୍ଟେଜ୍‌ରେ ଆସ୍ଲାନ। ଇଟା ଲଟା ମରା ବି, ଲଟା ମରା ବୋଲୁଛେଁ, ଇଟା ଆମର୍ ଉପର୍ କିରା ଛଗୁଡ଼ିଆ ଲାଗି ମରା ହଉଛେ। ଆଉ ଭିଡିଓକେ ସବସ୍କ୍ରାଇବ୍ କରବେ। ବହୁତ ଦିନରୁ ତ ନାଇଁ ଛାଡୁଥି, ଲେକିନ୍ ଅଧା ଲୋକ୍ ଅନସବସ୍କ୍ରାଇବ୍ ମାରିଦେଲେ, ଭିଡିଓ ବି ଅଧା ଡିଲିଟ୍ କରିଦେଇଥିନି। ଇନୁ ଇଆଡ଼କେ ଭିଡିଓଟା ବନାମା ଆଉ ଆର୍ ଛାଡ଼ମା। ଲେକିନ୍ ଗୁଟେ କଥା ଏ, ନ୍ୟୁ ଫାର୍ମିଂ ଓଡ଼ିଶା ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଥିଲା, ସେଟାକେ ନାଁକେ ଚେଞ୍ଜ କରିଦେଇକରି ନ୍ୟୁ ଭ୍ଲଗ୍ ଥବିର କରିଦେଇଛେଁ। ଯଦି ଭିଡିଓ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ଲାଇକ୍ ଗୁଟେ କରବେ ଆଉ ସେୟାର କରବେ।